ଶୁଭ ସକାଳ ପିଲାମାନେ। ଶୁଭ ସକାଳ ଦିଦି। ସମସ୍ତେ ଖାଇକରି ଆସିଛ? ହଁ। ଭଲ ଅଛ? ହଁ। ସକାଲୁ ଉଠୁଛ? ହଁ। ଠିକ୍ ଅଛେ, ଆଜି ଆମେ ଗୁଟେ ଗପ ପଢ଼ମା। ହେଲା? ଦୁଷ୍ଟ ନାଇଁ, ଦୁଷ୍ଟ ନାଇଁ, ବସ, ଭଲସେ ବସ। ଭଲସେ ବସ, ଭଲସେ ବସ, ଦୁଷ୍ଟ ନାଇଁ। ତ ଏବେ ଆଜି ଆମେ ଗୁଟେ ଗପ ପଢ଼ମା, ହେଲା? ତ ମୁଇଁ ଗପ କହେମି, ସମସ୍ତେ ମନ ଦେଇକରି ଶୁଣବ, ପ୍ରଶ୍ନ ପଚରାମି, ଉତ୍ତର କହେବ, ହେଲା? ତ ଗୁଟେ ଗାଁରେ ଦୁଇଟା ବିଲେଇ ଥିଲେ, ହେଲା? ସେ ବିଲେଇ ମାନଙ୍କର ନାଁ, ଗୁଟେ ବିଲେଇ ନାଁ ଥିଲା ଫୁଲେଇ, ଗୁଟେ ବିଲେଇ ନାଁ ଥିଲା ବିଲେଇ, ହେଲା? ଦୁଇଟା ବିଲେଇ ଥିଲେ। ଦୁଇଟା ବିଲେଇ କାଣା କଲେ, ଦିନେ ଗୁଟେ ମାଲିକ ଘରନୁ ଗୁଟେ ପିଠାଟେ ଚୋରେଇ ଆନଲେ, ହେଲା? ଚୁପ୍ କର, ଚୁପ୍ କର, ଶୁଣ, ଗପ ଶୁଣ। ତ ଇଆଡ଼େ ଦେଖ, ଇଆଡ଼େ ଦେଖ। ତ ଗୁଟେ ମାଲିକ ଘରନୁ ଗୁଟେ ପିଠାଟେ ଆନଲେ, ହେଲା? ସେ ପିଠାକେ ନେଇକରି ସେମାନେ ଗୁଟେ ଗଛ ମୂଲକେ ଗଲେ, ଖାଇବୁ ବୋଲି ସେ ପିଠାକେ ନେଇକରି ଗୁଟେ ଗଛ ମୂଲକେ ଗଲେ। ଦୁଇ ଜଣ ଯେତେବେଲେ ପିଠାଟେ, ଦୁଇ ଜଣ ଅଛନ୍, ଦୁଇ ଜଣ ତ ମାର୍ ଲାଗବେ, କଲି ଲାଗବେ। ଶୁଣ, ଖବର ଶୁଣ। ତ ଦୁଇ ଜଣ ଥିଲେ କଲି ଲାଗବେ, ତ କେନ୍ତା କର୍ମା ବୋଲି ଭାବଲେ, ଆଉ ପିଠାକେ ସେମାନେ ଗୁଟେ ଗଛ ମୂଲ ଉପରେ ଗୁଟେ ମାଙ୍କଡ଼ଟେ ବସିଥିଲା, ହେଲା। ସେ ମାଙ୍କଡ଼କେ ତାପରେ ସେମାନେ ପିଠାଟିକେ ଆମେ ଭାଗ କରମା ବୋଲି ଭାବଲେ। ଆଉ ମାଙ୍କଡ଼କୁ ଡାକଲେ। ଗପ ଶୁଣ, ଦୁଷ୍ଟ ନାଇଁ। ତ ସେ ମାଙ୍କଡ଼କୁ ଡାକଲେ ଯେ, ତ ଯେତେବେଲେ ପିଠାକେ ଭାଗ କରବା ମାଙ୍କଡ଼କୁ ଡାକଲେ, ମାଙ୍କଡ଼ ତଲକେ ଆସଲା ଏବଂ ଗୁଟେ ନିକିତି ଧରିକରି ଆସଲା। ସମସ୍ତେ ନିକିତି ଦେଖିଛ? ହଁ। ନିକିତି ମାନେ ଆମେ ଯେନ୍ ଦୁକାନ ବି ଯାଏସନ୍, ଯେନ୍ କେରି ତକଡ଼ି ନାଇଁ କହେସନ୍, ସେଟାକେ ହେଲା ନିକିତି କୁହାଯାଏସି। ତ ସେ ନିକିତିରେ ମାଙ୍କଡ଼ ଯେତେବେଲେ ପିଠାଟାକେ ସମାନ ଭାଗ କରିକି ରଖଲା, ତ ଗୁଟେ ଆଡ଼େ କମ୍ ଆର୍ ଗୁଟେ ଆଡ଼େ ବେଶୀ ହେବା। ତ ଯେତେବେଲେ ଗୁଟେ ଆଡ଼େ କମ୍ ଆର୍ ଗୁଟେ ଆଡ଼େ ବେଶୀ ହୁଏ, ମାଙ୍କଡ଼ଟା ତ ପିଠା ଖାଇବାର ଲାଳସା ହେଇଯାଉଥିଲା। ସେଇ ସମୟରେ ଗୁଟେ ଆଡ଼େ ପିଠାକେ ଛିଡ଼େଇ କରି ଖାଇଦିଏ ମାଙ୍କଡ଼, ଆଉ ଗୁଟେ ଆଡ଼େ ଫେରି କମିଯାଏ, ଫେର୍ ଆଉ ଗୁଟେ ଆଡ଼େ ଛିଡ଼େଇ ଯାଏ। ଦୁଷ୍ଟ ନାଇଁ, ଇଆଡ଼େ ଦେଖ, ତମେ ସିଆଡ଼େ ହୁଅ। ତ ଗୁଟେ ଆଡ଼େ ଯେତେବେଲେ ଛିଡ଼େଇ ଦିଏ, ସେତେବେଲେ କମ୍ ହେଇଯାଏ। ତ ସେ ସମୟରେ ସେ ପିଠାକେ ଛିଡ଼େଇ କରି ଖାଇଦିଏ, ଆଉ ଗୁଟେ ଆଡ଼େ ଫେର୍ ଛିଡ଼େଇଲା, ଆଉ ଗୁଟେ ଆଡ଼େ ଫେର୍ କମ୍ ହେଇଯାଏ। ବୋଇଲେ ସେମାନେ କମ୍ ହେଇଗଲେ, ସେ ସେନ୍ତା କରି କରି ସବୁ ପିଠା ଯାକ ଖାଇଦେଲା ମାଙ୍କଡ଼। ତ ବିଲେଇ ମାନେ ଦେଖୁଛନ୍, ସବୁ ମାଙ୍କଡ଼ ଖାଇଦେଲା ଏବଂ ମାଙ୍କଡ଼ଟା ଖାଇକରି ଗଛ ଉପରେ ଚଢ଼ିଗଲା। ବିଲେଇ ମାନେ ଗଛ ଉପରେ ଚଢ଼ି ପାରବେ? ନାଇଁ। ତ ସେମାନେ ଦେଖିଲେ, ତେଣୁକରି ମାର୍ ନାଇଁ ଲାଗବ। ତେଣୁକରି ତାପରେ ମାଙ୍କଡ଼ ସବୁ ପିଠା ଖାଇକରି ଗଛ ଉପରକେ ଚଢ଼ିଗଲା। ତ ବିଲେଇ ମାନେ କିଛି କରିପାରିଲେ ନାହିଁ। ତେଣୁକରି ଗାଁ ମିଶରେ କଲି ନି ଲାଗବ, ଝଗଡ଼ା ନି କରବ, ସମସ୍ତେ ମିଳିମିଶି କରି ଖାଇବ, ହେଲା। ଯେନ୍ ଦୁଇ ଭଉଣୀ ଅଛ, ଦୁଇ ଭଉଣୀ ଅଛ, କଲି ଲାଗସ? ହଁ, ଝଗଡ଼ା ନି ଲାଗବ। ଝଗଡ଼ା ଲାଗବ ବୋଇଲେ ଏନ୍ତା କିଛି ବି ଖାଇ ନାଇଁ ପାର। ତ ତେଣୁକରି ତମେ ଝଗଡ଼ା ନି ଲାଗବ ଆଉ ମିଳିମିଶି କରି ଖାଇବ, ନାହେଲେ ମାଙ୍କଡ଼ ଭଳିଆ ମାଙ୍କଡ଼ ସବୁ ଖାଇଦେବା, ତମେ ଦୁଇ ଜଣ କିଛି ଖାଇ ନି ପାର। ହେଲା, ଭଲ ଲାଗଲା ଗପ? ତ କିଏ ଗଛ ମୂଳ ଉପରେ ବସିଥିଲା? ବସ, ହଁ। ତ ଆଉ ବିଲେଇ ମାନେ କାହା ଘରୁ ପିଠା ଆଣିଥିଲେ? ହଁ, ତାଙ୍କର ମାଲିକ ଘରୁ ପିଠା ଆଣିଥିଲେ। ତ ଇଟା ହେଲା ଗପ ନାଁ ଥିଲା ବିଲେଇର ପିଠା ଖିଆ ଗପ। ସମସ୍ତେ ଗପ ବୁଝି ପାରଲ? ଠିକ୍ ଅଛି।